ଜ୍ଞାନୀ, ଗୁଣୀ, ସିଆନ, ସୁଜନ, ସବକୁ ମୋର୍ ଜୁହାର। ଆମର୍ ପଶ୍ଚିମାଞ୍ଚଳ ଟିଭିର ଇ ସ୍ୱତନ୍ତ୍ର କାର୍ଯ୍ୟକ୍ରମ ମୁନୁଷ, ମହାପୁରୁ ଆଉ ମହାକାଶ ଉପରେ ଜାନମା। ବିଭିନ୍ନ ପ୍ରକାର ଯନ୍ତର, ମନ୍ତର, ତନ୍ତର, ବିଭିନ୍ନ ପ୍ରକାର ପୂଜା ପାଠ ଉପରେ ଜାନମା। ଜ୍ୟୋତିଷର ବିଧାନ, ଲୋକାଚାର, ଶାସ୍ତ୍ର ଉପରେ ଜାନମା। ଆମର୍ ଇ ସ୍ୱତନ୍ତ୍ର କାର୍ଯ୍ୟକ୍ରମକେ ମୁଇଁ ପଣ୍ଡିତ ପ୍ରଣବ କୁମାର ମିଶ୍ର ସବକୁ ସ୍ୱାଗତ କରୁଛେଁ। ଜୟ ମା ସମଲେଇ, ଜୟ ମା ସମଲେଇ। ସୁନ୍ଦର କଥାଟେ ଆଏଜ୍ ଜାନମା ଯେ ମନୁଷ ଜୀବନ ଥି ଆମେ ମାନେ ଦୁଖୀ କାଁ କରି? କେନ୍ ମାନେ ଦୁଖୀ? କାଣା କଲେ ଦୁଖ ହେସି? କାଣା କଲେ ଦୁଖ ଥି ରହେସନ୍? ସେ ଜିନିଷଟା ଟିକେ ଜାନମା। ଯେନ୍ ମାନେ ନିଜର୍ ଆୟ, କମାବାର୍ ପଏସା ଠାରୁ ବ୍ୟୟ ବେଶୀ କରସନ୍, ବେଶୀ ପଏସା ଖର୍ଚ୍ଚା କରସନ୍, ସେମାନେ ଦୁଖିଆ। 2 ନମ୍ବରରେ, ଯେନ୍ ମାନେ ଋଣ ଆନସନ୍ ଲୋକମାନଙ୍କରନୁ ଆଉ ସେ ଋଣକେ ସୁଝି ନାଇଁ ପାରନ୍, ସେମାନେ ଦୁଖିଆନ୍। ଯେନ୍ ମାନେ ଅର୍ଥର, ନିଜର କମାଲା ପଏସାର ଉପଯୋଗ ଠିକ୍ ସେ ନାଇଁ କରନ୍, ସେମାନେ ବି ସଂସାର ଥି ଦୁଖିଆ। ଯେନ୍ ମାନେ ସବୁବେଲେ ରୋଗଗ୍ରସ୍ତ ହେସନ୍, ତାକୁ ସବୁବେଲେ ରୋଗ ଆକ୍ରାନ୍ତ କରସି, ସେମାନେ ବି ଦୁଖିଆ। ଯେନ୍ ମାନେ ଅପକର୍ମ ଥି ଲିପ୍ତ ଥିସନ୍ ସବୁବେଲେ, ସେମାନେ ବି ସଂସାରରେ ଦୁଖିଆ। ଯେନ୍ ମାନଙ୍କର ମନ ଭିତରେ କାମ, କ୍ରୋଧ ଆଉ ଲୋଭର ବଶବର୍ତ୍ତୀ ହେଇଯାଇଥିସନ୍, ସେମାନେ ବି ସଂସାରରେ ଦୁଖିନୁ ଦୁଖିଆ। ଯେନ୍ ମାନେ ନିଜର ଜୀବନର ସ୍ୱାଧୀନତାକେ ହରେଇଥିସନ୍, ସେମାନେ ବି ଇ ଆମର୍ ମନୁଷ ଜୀବନ ଥି ଦୁଖିଆ। ଯେନ୍ ମାନଙ୍କର ପିଲାମାନେ କୁମାର୍ଗ ଥି ଯାଏସନ୍, ଅପମାର୍ଗ ଥି ଯାଏସନ୍, ସେମାନେ ବି ସଂସାରରେ ଦୁଖିଆ। ଯେନ୍ ମାନେ ବହୁତଟେ ଆଶା କରିଥିସନ୍, କିନ୍ତୁ ସେ ଆଶା ଥି ବିଫଲ ହେଇଯାଏସନ୍, ସେମାନେ ବି ସଂସାରରେ ବହୁତ ଦୁଖିଆ। ଯେନ୍ ମାନଙ୍କର ଶତ୍ରୁ ସଂଖ୍ୟା ଯେନ୍ ମାନଙ୍କର ବୃଦ୍ଧି ହେସନ୍, ବଢୁଥିସନ୍, ସେମାନେ ବି ସଂସାର ଥି ଦୁଖିଆ। ଯେନ୍ ମାନେ ମାଲି ମକଦ୍ଦମା ଥି ଲିପ୍ତ ହେଇକରି ଥିସନ୍, ସବୁବେଲେ ତାକର୍ ନାଁ ଥି କେସ୍ ହଉଥିସି, ସେମାନେ ବି ସଂସାର ଥି ଦୁଖିଆ। ଯେନ୍ ମାନଙ୍କର ଉପରେ ବିପଦ ନୁ ବିପଦ ପଡ୍ସି, ବିପଦ ପରେ ବିପଦ ଡାକସି, ସେମାନେ ବି ସଂସାର ଥି ଦୁଖିଆ। ଆର୍ ଯେନ୍ ମାନଙ୍କର ନିଃସନ୍ତାନ ଥିସନ୍, ସେମାନେ ବି ସଂସାର ଥି ବହୁତ ଦୁଖିଆ। ଆଉ ଯେନ୍ ମାନେ ଅଲଗା ମାନକୁ ସବୁବେଲେ ଖରାପ କଥା କହୁଥିସନ୍ ବା କୁବାକ୍ୟ କହୁଥିସନ୍, ସେମାନେ ବି ସଂସାର ଥି ଦୁଖିଆ। ମୁଇଁ ଯେତ୍କିଟା କର୍ମ କହିଲି, ଇ କର୍ମ ମାନେ ଯାର୍ ଯାର୍ ଜୀବନ ଥି ଘଟସି, ସେମାନେ ସଂସାରର ସବୁଠାରୁ ଦୁଖୀ ଲୋକ୍ ଆନ୍। ଆଉ ଦୁଃଖ ସୁଖକେ ଯେନ୍ ମାନେ ସମାନ କରିକିରି ଭାବସନ୍, ସେମାନେ ସଂସାର ଥି ଆଗକେ ବଢ଼ି ପାରସନ୍। ଆଉ ସବୁବେଲେ ସମସ୍ତଙ୍କର ଜୀବନ ଥି ରାତି ନାଇଁ ଥାଏ, କାର୍ କାର୍ ଜୀବନ ଥି ସବୁବେଲେ ରାତି ପରେ ଦିନ, ଦିନ ପରେ ରାତ ଆଏସି। ତେଣୁକରି ଭଗବାନକେ ଆଶ୍ରା କର୍ମା, ଭଗବାନକେ କହେମା, ସମସ୍ତଙ୍କୁ ଭଲ୍ କଥା କହେମା, ସମସ୍ତଙ୍କନୁ ଭଲ୍ କଥା ଶ୍ରବଣ କର୍ମା, ବେଲେ ଯାଇକରି ଆମେ ମାନେ ଜୀବନ ଥି ସୁଖୀ ହେଇପାରମା। ମୁଇଁ ଯାହା କହିଲି ସବୁ ଯେନ୍ ମାନଙ୍କର ଜୀବନ ଥି ଘଟସି, ଇମାନେ ହଉଛନ୍ ଜୀବନର ବହୁତ ଦୁଖୀ, ବହୁତ ଦୁଖୀ, ବହୁତ ଦୁଖୀ। ଧନ୍ୟବାଦ।